Hello everyone, good evening. ଆଜି ଗୁଟେ ନୂଆ ଷ୍ଟାର୍ଟର ଆଇଟମ୍ଟେ ବନାମା, ଯେନ୍ଟା କି ଇଭିନିଂରେ ଖାଇବାର୍ ଲାଗି ବେଶୀ ଭଲ୍ ଲାଗ୍ବା। ତ ବିନା ସ୍କିପ୍ କରିକିନା ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ପହଲା ମୁଇଁ ନେଇଯାଇଛେଁ କାବଲି ଚନା ଆଉ ଏଟାକେ 3ରୁ 4 ଘଣ୍ଟା ଧରିକିନା ବୁତରେଇ ଦେଇଥିଲି। ଆଉ ଏଟା ଭଲସେ ବୁତରି ଗଲା ପରେ ଆମେ ଗୁଟେ ଜାଗାଟେ ନେମା, ଯେନ୍ଥିକି ଇଟାକେ ସିଝେଇ ପାର୍ମା ଭଲସେ। ତ ମୁଇଁ ପ୍ରେସର୍ କୁକର୍ର ୟୁଜ୍ କରିଛେଁ। ପ୍ରେସର୍ କୁକର୍ ତ ଇଜି ଆଉ କ୍ୱିକ୍ ଜିନିଷ୍ ଏ, ଯେନ୍ଟାକି ଜଲ୍ଦି ହେଇଯିବା, ଜଲ୍ଦି ସିଝିଯିବା। ତ ସେଥିର୍ଲାଗି ଆଉ ଆପଣମାନେ କିଛି ବି ନେଇକିନା ସିଝେଇ ପାରବେ। ଆଉ ଏଥିରେ ଟିକେ ନୁନ୍ ପକେଇକିନା ଏଟା ସିଝେଇ ଦେମା। ତାରପରେ ଏଇଟା ଦୁଇଟା ସିଟି ଦେଇ ସାରିଲା ପରେ ଯେତେବେଳେ ଥଣ୍ଡା ହେଇଯିବା, ଖୋଲିକିନା ଦେଖିବେ କେନ୍ତା ସିଝିଛେ ଯେ। ମୋରଟା ତ ପୁରା ପରଫେକ୍ଟ ସିଝିଥିଲା, ଯେନ୍ତା କି ମାନେ 60ରୁ 70% ସିଝିଥିବା। ବେଶୀ ସିଝିଗଲେ ବି ବିଲି ଗଲେ ଭଲ୍ ନାଇଁ ଲାଗେ। ତ 60ରୁ 70% ଯେନ୍ତା ସିଝବା, ହେ ହିସାବେ ଦୁଇଟା ସିଟି ଖାଲି ଦେବେ। ତାରପରେ ଇଟାକେ ଆମେ ମ୍ୟାରିନେଟ୍ କର୍ମା। ପହଲା ପକାଲି ମୁଇଁ ନୁନ୍। ଫାଷ୍ଟରୁ ମୁଇଁ ନୁନ୍ ପକେଇଥିଲି ଅଧା ଇହାଦେ, ହେଥିର୍ ଲାଗି କମ୍ ନୁନ୍ ଦେଲି। ଦେନ୍ ତାପରେ ଦେଲି ମୁଇଁ ହଲ୍ଦି, ଆଉ ତାରପରେ ଦେମା ଆମେ ମିର୍ଚା ଗୁଣ୍ଡ। ମିର୍ଚାଟା ଯେ ଯାହାର ହିସାବେ ଦେବାର୍ ଏ, ଯେନ୍ତା କି ଯେନ୍ ମାନେ ସ୍ପାଇସି ଖାଏସନ୍ ତ ସ୍ପାଇସି ବାଲେ ଟିକେ ବେଶୀ ଦେବାର୍ ଏ। ମତେ ତ ଭଲ୍ ଲାଗ୍ସି ସ୍ପାଇସି ଆଉ ଚଟପଟା, ତ ମୁଇଁ ବେଶୀ ଟିକେ ମିର୍ଚା ଗୁଣ୍ଡ ଦେଇଛେଁ। ତାରପରେ ଦେମା ଧନିଆ ଗୁଣ୍ଡ। ଧନିଆ ପରେ ତାରପରେ ଦେମା ଜିରା ପାଉଡର ଟିକେ। ଇନେ ମୁଇଁ ବେଶୀ ମସଲା ୟୁଜ୍ ନି କରି, ମାନେ କମ୍ କମ୍ ମସଲା ଦେଇକିନା ହିଁ ଇ ଜିନିଷ୍ କରିଛେଁ। ଆଉ କମ୍ ମସଲା ଦେଲେ ହିଁ ବେଶୀ ଟେଷ୍ଟି ଲାଗ୍ସି ସବୁ ଜିନିଷ୍ ଏକା। ତାରପରେ ମୁଇଁ ଦେଇଛେଁ ଅଦା ଲେସୁନ୍କେ ଚୁପିକିନା, ମାନେ ଛେଚିକିନା। ଆଉ ଇନ ଅଦା ଲେସୁନ୍ର ପେଷ୍ଟ ବି ଦେଇପାରବେ, ଲେକିନ୍ ଛେଚାର ମସଲାର ଫ୍ଲେଭରଟା ଭଲ୍ ଆଏସି, ଟେଷ୍ଟ ବି ଭଲ୍ ଆଏସି। ଆଉ ଇନ ଯାହାକେ ମାନେ ଖଟା ଟିକେ ପସନ୍ଦ ଏ, ଚଟପଟା ଫ୍ଲେଭର, ତ ଲେମ୍ବୁ ବି ଟିକେ ଦେଇପାରବେ। ମୁଇଁ ପଛେ ଲେମ୍ବୁ ଦେମି ବୋଲି ଇହାଦେ ଲେମ୍ବୁ ନି ଦେଇ। ଆଉ ଇଥିରେ ଆମେ ପକାମା କର୍ଣ୍ଣଫ୍ଲୋର୍ ପାଉଡର 2ରୁ 3 ଚାମଚ, ଆଉ ପକାମା ରାଇସ୍ ଫ୍ଲୋର୍, ମାନେ ଚାଉଲ୍ ଗୁଣ୍ଡ ପକାମା 2 ଚାମଚ, ଆଉ ଏଟାକେ ଭଲସେ ମିଶାମା। ଆଉ ଏନ୍ତାଥିରେ ନା ଚାମଚର ୟୁଜ୍ କଲେ ଟିକେ କାମ୍ ଭଲସେ ନି ହୁଏ, ତ ସେଥିର୍ଲାଗି ହାତ୍ ମତେ ୟୁଜ୍ କରବାର୍କେ ପଡ଼ଲା। ଆଉ ମତେ ହାତ୍ ୟୁଜ୍ କଲେ ହିଁ ଭଲ୍ ଲାଗ୍ସି, ଯେନ୍ତା କି ଭଲସେ ସବୁ ମସଲାଟା ଚନାରେ କୋଟିଂ ହେଇକିନା ଯେନ୍ତା ରହେବା, ହେନ୍ତା ହିଁ କରବେ। ଆଉ ଯଦି ବେଶୀ ଶୁଖା ହେଇଯିବା, ତ ପାଏନ୍ ଟିକେ ଟିକେ ଏନ୍ତା ଜଷ୍ଟ ଝିଟି ଦେବେ, ଯେନ୍ତା କି ମସଲା ଟିକେ ଓଦା ଓଦା ହେଇକିନା ଚନା ଉପରେ ଗୁଟେ କୋଟିଂ ହେଇକିନା ରହେବା। ଚନାକେ ମସଲା ସାଙ୍ଗେ ଭଲସେ ମିଶେଇ ଦେଲା ପରେ ଆମେ କରେଇରେ ତେଲ୍ ନେଇଯିମା ଆଉ ତେଲ୍କେ ହାଇ ଫ୍ଲେମ୍ରେ ଗରମ କରିନେମା। ଭଲସେ ଗରମ ହେଇଗଲା ପରେ ତାପରେ ଏକେ ଚନା ଦେମା ଆଉ ଇଟାକେ ମାନେ 5ରୁ 7 ମିନିଟ୍ ଭଲ୍ ମିଡ଼ିୟମ୍ ହାଇ ଫ୍ଲେମ୍ରେ ଛାନମା, ଯେନ୍ଟା କି ପୁରା କ୍ରିସ୍ପି କ୍ରିସ୍ପି ଯେନ୍ତା ହେବା, ହେନ୍ତା ହିସାବେ ଇଟାକେ ଭଲସେ ଛାନିଦେମା। ଗୁଟେ ସାଇଡ୍ ହେଇଗଲା ପରେ ଆର ସାଇଡ୍କେ ଉଲ୍ଟେଇ ଦେମା। ତାପରେ ଦୁହି ଆଡ଼ୁ ଯେନ୍ତା ଲାଲ୍ ଲାଲ୍ ହେଇକିନା କ୍ରିସ୍ପି ହେବା, ହେନ୍ତା ହିଁ ଛାନିଦେମା ଏଇଟା ଭଲସେ। ତାରପରେ ମୁଇଁ କେତେ କଲି ଲେସୁନ୍ ଆଉ କଞ୍ଚା ମିର୍ଚା ନେଇଛେଁ, ଯେନ୍ଟା କି ଲେସୁନ୍କେ ଟିକେ ଟିକେ ମାନେ ଚୁପଲା ବାଗିର୍ କରିଦେଇଛେଁ, ଯେନ୍ଟା କି ଟିକେ ମାନେ ଖଣିଆ ଖଣିଆ ହେଇଯିବା, ନି ଫୁଟବା ଯେତେଲେ ତେଲେ ଦେଲେ। ଆଉ ମିର୍ଚା ବି ଯେନ୍ତା ତେଲ୍ ଛିଟକିସି ଫୁଟସି, ହେନ୍ତା ନି ହେବା ବୋଲିକିରି ଗୁଟେ ଚିରା ମାରି ନେଇଛେଁ ମିର୍ଚା ଉପରେ ବି। ଆଉ ଇଟା ଦେଖୁନ୍, ମୋର୍ ଚନା ହେଇଗଲାନ ରେଡ଼ି, ମାନେ ଛାନି ହେଇକିନା। ତ ମୁଇଁ ପେପର୍ରେ ଦେଇ ଦେଇଛେଁ, ଯେତେ ଏକ୍ସଟ୍ରା ଅଏଲ୍ ଥିବା ସବୁ ସୋକ୍ କରିନେବା। ଆଉ ଇ ଲେସୁନ୍ ଆଉ କଞ୍ଚା ମିର୍ଚାକେ ଆମେ ତେଲେ ପକାମା, ଟିକେ ହାଲକା ମାନେ ଫ୍ରାଏ କରିଦେମା। ତାରପରେ ଏଇଟା ଲୁଇସିଙ୍ଗା ପତର୍ ନେଇଛେଁ, ତାର୍ ଫ୍ଲେଭର୍ ମସ୍ତ ଆଏସି ଇ ରେସିପିରେ। ତ ଏଇଟାକେ ବି ଟିକେ ତେଲେ ଭାଜିକିନା ଚନା ଉପରେ ପକାମା। ଆଉ ଲୁଇସିଙ୍ଗା ପତର୍ କାହା କାହାକେ ଭଲ୍ ଲାଗ୍ସି ଯେ କମେଣ୍ଟ କରବେ। ଆଉ ଇ ପତର୍କେ ଟିକେ କ୍ରିସ୍ପି ହେବାର୍ ତକ୍ ଛାନଲେ ହିଁ ଭଲ୍ ଲାଗ୍ସି। ତ ମୁଇଁ କ୍ରିସ୍ପି ହେବାର୍ ତକ୍ ଛାନିଦେଲି ଆଉ ଚନାରେ ମିଶେଇ ଦେଲି। ସବୁ ମିଶାଲା ପରେ ଇଥିରେ ଆମେ ଟିକେ ପକାମା ବ୍ଲାକ୍ ସଲ୍ଟ, ମାନେ କଲା ନୁନ୍, ଆଉ ଲେମ୍ବୁ ଟିକେ ଚିପି ଦେମା। ଆଉ ଯାହାକେ ବେଶୀ ସ୍ପାଇସି ଦରକାର, ସେ ଟିକେ ମିର୍ଚା ଗୁଣ୍ଡ ପକେଇଦେବେ ତାର୍ ଉପରେ, ଆଉ ଭଲ୍ସେ ମିଶେଇ ଦେବେ। ତାରପରେ ଇତାର ଟେଷ୍ଟ ଦେଖିବେ କେନ୍ତା ମସ୍ତ ଲାଗ୍ସି। ଦେଖୁନ୍ ଇଟା କେନ୍ତା ଦିଶୁଛେ ଯେ, ମାନେ ଥରେ ଟ୍ରାଏ କରି ଦେଖିବେ, ଏତେ ମସ୍ତ ଲାଗୁଥିଲା, ଜବରଦସ୍ତ ଟେଷ୍ଟ ଥିଲା। ଆଉ ଇଟା ହଜବେଣ୍ଡକେ ଦେଲି, ବହୁତ ଖୁସ୍ ହେଇକିନା ସେ ଖାଇଲେ। ଆପଣମାନେ ବି ଥରେ ଜରୁର ଇ ରେସିପିକେ ଟ୍ରାଏ କରବେ।